ହ୍ୟାଲୋ ଫ୍ରେଣ୍ଡସ୍, ତ ଇଟା ଦେଖୁନ୍, ସକାଲୁ ବିରି ବତରା ହେଇଥିଲା, ତ ଇଟା ବରି ପକାବାର୍ ଲାଗି। ଆଉ ଇଟା ଇଏ ବରି, ଯେନ୍ ଆମର୍ କଖାରୁ ବରି, ତ ସେଟା ବରି ବନଉଛୁଁ। ଏଟା ବି ମୁଇଁ 1.5 କିଲୋ କେତେ, ହଁ, ଆନି କହିଲି ଆଜ୍ଞା, କାଁଜେ ଆମେ ଥରେ ବନେଇଥିଲୁ, ଆପଣମାନେ ଜାନିଛନ୍। ସେଟା କାଁ ହେଲା କି ଖତମ୍ ହେଇଗଲାନ, ମାନେ ସରିଗଲାନ କହୁନ୍। ବେଲେ ସେଥିର୍ଲାଗି ଏଖେନ୍ ଟିକେ ଭଲ୍ ସିଜନ୍ ଅଛେ ନ, ବେଲେ କଖାରୁ ଗୁଟେ ପାଇଥିଲି, ଯେନ୍ଟା କି ନାନୀ ଆନି ଦେଇଥିଲେ ହମ୍କେ, ମୋର୍ ଡେଢ଼ ଶାଶ୍। ତ ସେଥିର୍ଲାଗି ମୁଇଁ ଭାବଲି ଚାଲ, ସେ ଆମର୍, ମୋର୍ ଯେନ୍ ମାଉସୀ ଅଛନ୍, ମାଉସୀ ଶାଶ୍, ତାମାନେ ଇଟା କହେଲେ କି ଭାଗ୍ କର୍ମା କହେଲେ। ସେ ମୁନମା ସଙ୍ଗେ ଆମେ ଇଟା ଭାଗ୍ କରିକିରି, ମାନେ ଅଧା ଅଧା, ତାପନେ ନେଲେ ଫାଲେ ଆଉ ଆମର୍ ଫାଲେ କରିକିରି ଇଟା ବରି ପକଉଛୁଁ। ଆଉ ମୁଇଁ ଇଟା ଆମର୍ ନେ କରୁଛେଁ, ଆଉ ତାପନେ ତାଙ୍କର୍ ନେ ବନଉଥିବେ ସେଟା। ତ ଇଟା ମୁଇଁ ସକାଲୁ ସକାଲୁ ବାପାକେ କହେଲି ଯ ପିସେଇ ଆନବ କହିକିରି। ଇଟା ମେସିନ୍ ଇଟା ଆମର୍ ନୁ କେତେ ହେ 2 କିଲୋମିଟର କେତେ ହେବା, ସେତ୍କି ଦୂରେ ଅଛେ ମେସିନ୍। ତ ଇନେ ମୁଇଁ ସବୁ ଫେନିକିରି ଇଟା ଦେଖୁନ୍, ବନଉଛେଁ। ଆଉ ଖରା ଆଜ୍ ବିଲକୁଲ ବି ଭଲ୍ କରି ଦେବାର୍ ନି, କେନ୍ତା ହେବା ଯେ କିଜାନେ ବଡ଼ିଟା। ଦେଖୁନ୍, ଏତ୍କି ଖରା ବେଲେ ବି ଖରା ନି ଦେବାର୍, ପୁରା ବାଦଲିଆ ପାଗ୍ କରିଛେ। ତ ବହୁତ୍ ଦିନୁ ଖାଲି ବଡ଼ି ବଡ଼ି କହୁଛୁଁ ବେଲେ ସେଥିର୍ଲାଗି, ଆଉ ରାଏସ୍ ନିନ, ହେଥିର୍ଲାଗି ଆମେ ଭଜା ପୁରି ବନେଇ ନି ପାରବାର୍। ମାର୍କେଟରୁ କହିଥିଲି ଯେ ଭୁଲି ଗଲେ ଆଜ୍ଞା, ନି ଆନଲେ। ତ ଇନେ ବଡ଼ି ଟିକେ ପକେଇ ଦଉଛେଁ। ଆଉ ଇତାର୍ ବୁତା ବହୁତ୍ ରେ ବା, କହୁନ୍ତୁନି, ଯେତ୍କି କାମ୍ ଲାଗ୍ସି ଯେ ଆଉ ନି କହୁଁ। ଦୁଇ ଲୋକ୍ ତିନ୍ ଲୋକ୍ ପୁରା ଯାଇକିରି ହେଲେ ହେବା। ତ ମୁଇଁ ଏକ୍ଲା ଇଟା ନ ଫେନିକିରି ଇଟା ନିଜେ ନ ବନଉଛେଁ। ଆଉ ଥରେ ଫେନୁଛେଁ, ଥରେ ଇଟା ବନଉଛେଁ। ଆଉ ମୁଇଁ ଇଟା ଟବ୍ ନେଇକିରି ସେଥି ଫେନୁଛେଁ, କାଁଜେ କହିଲେ ସିଲ୍ରେ ହେସି, ଲେକିନ୍ ସିଲ୍ରେ କିଏ ପାରଲା? ଇଟା ଟବ୍ଟା ସବୁନୁ ସୁବିଧା ହେ। ଫେର୍ ଉଣଉଥ ସିଲ୍ନୁ, ସେଟା ବି ପୁରା ଲାଗି ଯାଇଥିସି ଯେ ଗଲାନ। ତ ତାର୍ କଚ୍ କଚ୍ ନୁ ଏଥି ମୁଇଁ ଫେଣ୍ଟି ଦେଲି, ତ ବହୁତ ବଢ଼ିଆ ଫେନ୍ ଉଠ୍ସି। ଆଉ ଯେତେ ତାର୍ ମଞ୍ଜି ଯେନ୍ ଥିଲା, ସେଟା ବି ଭଜା ବାଲା ବରି ବନାମି। ତ ଇନେ ଦେଖୁନ୍, ବଡ଼ି ମାନେ ଟିକେ ବଡ଼ ବଡ଼ ସାଇଜ୍ର ବନଉଛେଁ, କେତେ ଛୋଟ୍ ଛୋଟ୍ଟା ବନଉଥିବି କହେଲି। ଆଉ ଖରା ଟିକେ ବାଦଲିଆ ପାଗ୍ କରୁଛେ, କେନ୍ତା ହେବା ଯେ କିଜାନେ। ଦେଖୁନ୍, ଭଲ୍ ଶୁଖି ଯିବାର କଥା ତ କେନ୍ତା ହେବା ଯେ। ଆଉ ଏଇଟା ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଏଇଟା ମୁଇଁ ଗଧା ବୁଡ଼ା କରିକିରି ସାରିଲିନ, ଟାଇମ୍ ହେଇଗଲାନ, ଆଜ୍ ବହୁତ ଡେରି ହେଇଗଲା। ତ ଆପଣମାନେ ତ ଦେଖିଲେ ଆଜ୍ ମୋର୍ ବଡ଼ି ପକାର ବ୍ଲଗ୍, ମାନେ ଭିଡ଼ିଓଟା ଦେଇଛେଁ ଫାର୍ଷ୍ଟରେ। ତାରପରେ ମୁଇଁ ଗଧା ବୁଡ଼ା କରି ପକାସିଁ କହିଲି, ଆଉ ଗାଧି ଗୁଧା ପକାଲି, ମୁଡ଼୍ ମୁଡ଼ା ଟିକେ ଧୁଇଛେଁ ଆଜକା। ଏଖେନ୍ ଖରା ମାସ୍ ହେଲାନ, ବହୁତ ଜଲ୍ଦି ଖରାପ ହେଇଯାଉଛେ ବାଲ୍ ମାନେ ପୁରା, ଆଉ ଗହଦୁଛେ ବହୁତ କିନି ଝାଲ୍ ପୁରା, ସେଥିଲାଗି। ମାନେ ମୋର୍ ମଙ୍ଗଳସୂତ୍ରଟା ନିହା ପିନ୍ଧେନ, କାଁଜେ କହିଲେ ଗଡୁଛେ ବହୁତ ଜୋରସେ ତାର ଯେନ୍ ମୋତି ମାନେ, ତ ସେଥିଲାଗି ନି ଲଗେଇନ। ଆଉ ଖାନା ପିନା ନିହା ହୁଏ, ଖାନା ପିନା ହେବା ଏଖେନ୍। ନନି ଛୁଆ ବି ଆଇଛେ, ଖେଲୁଛେ, ଯେନ୍ ମୋର୍ ଦିଅରର ବେଟି ଛୁଆ। ଆପଣମାନେ ତ ଦେଖିଛନ୍ ଭିଡ଼ିଓରେ, ବହୁତ ଥର ମୁଇଁ ଦେଇଛେଁ। ତ ଚାଲୁନ୍, ମୁଇଁ ଦେଖଉଛେଁ ତାକେ କେନ୍ତା ଖେଲୁଛେ ଯେ, ଟିଭି ଦେଖି ଦେଖିକିରି। ତାର୍ ଭିଡ଼ିଓ ମାନେ ସବୁ ଚଲେଇ ଦେଇଛୁଁ ଟିଭିରେ ବେଲେ ସେ ମସ୍ତ ପୁରା ନାଚୁଛେ ଆଉ ଦେଖୁଛେ ତାର୍ଟା ନ ତାପନେ। ଆଉ ଆପଣମାନଙ୍କର ଟିକେ ସପୋର୍ଟ ଦରକାର, ଆପଣମାନେ ଟିକେ ସପୋର୍ଟ କରୁନ୍। ଆଉ ଭିଡ଼ିଓ ଭଲ୍ ଯଦି ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଚାଲୁନ୍ ତାହେଲେ ଫେର୍ ଦେଖମା ଆଉ କାଣା କାଣା ମୁଇଁ କରବି ଯେ ଆପଣମାନକେ ସେୟାର କରବି। ଡୁହ ଡୁହ ଯା, ହଁ। କେନ୍ତା ଡୁ ହେସନ୍? ଦେ ମୋତେ ଟିକେ, ବଲ୍ ଟିକେ ଦେ ଗା। ଦେଖ, ଯାନି ଦେ। ତ ଇଟା ଦେଖୁନ୍, ମୁଇଁ ପଲେଇ ଆସ୍ଲି କିଚେନ୍କେ, ଆଉ ରନ୍ଧା ବଢ଼ା ସରିଛେ। ଆଜ୍ ହଡ଼ବଡ଼ ତଡ଼ବଡ଼ ନ ରାନ୍ଧି ଦେଇଛୁଁ। ଆଉ ଆଜ୍ ରନ୍ଧା ହେଇଛେ ଆମର୍ କେଲାର ଭଜା, ମସଲା ଦେଇକି। ଦେଖୁନ୍, ଲଟପଟ ଟାଇପ୍ର ବନା ହେଇଛେ। ଅଧା ଖାଇକିରି ସାରଲେନ ସମସ୍ତେ। ଟାଇମ୍ ବହୁତ ହେଇଗଲାନ, ଏଟା ଟାଇମ୍ ହେଇଗଲାନ 2 ବାଜବା। ତ ମୁଇଁ ବି ଏନେ ଖାଇ ପକାବି ଭାତ। ଆଉ ଏନେ ଭେଣ୍ଡି ଭଜା ଥିଲା, ଭେଣ୍ଡି ଭଜା ବି ଟିକେ ଅଛେ। ତ ସମସ୍ତେ ଖାଇ ସାରଲେନ ବେଲେ କେତେ ଥିବା, ମୁଇଁ ସମସ୍ତେ ଖାଇ ଖୁଆ ସାରିଦେଲେ ବେଲେ ଏଟା ମୁଇଁ ପଛେକା ଖାଉଛେଁ। ଆଉ ସେ ଆମର୍ ମାଉସୀ ଘରେ ବି ଆନି ଦେଇଥିଲେ ସବଜି ପତର। ତ ଚାଲୁନ୍ ଫିର୍ ଖାନା ପିନା କରୁଛେଁ ମୁଇଁ, ଆପଣମାନକେ ଫିର୍ ସେୟାର କରୁଛେଁ। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଇନେ ଦେଖୁନ୍, ଫିର୍ ଟାଇମ୍ ହେଇଗଲାନ 4:30। ଆଉ ଇନେ ମୁଇଁ ଚାଉଲ୍ ବାଛୁଛେଁ, ଆଉ ଚାଉଲ୍ ବାଛିକରି ଇଟା ମା କହିଲେ କି ମୁଢ଼ି ଟିକେ ଆନିଦେବ ଯେ ମୁଢ଼ି ଆଉ ମିକ୍ସଚର୍ ଖାଏମୁ କହିକିରି, ତ ବାପା ସଙ୍ଗେ ଇଟା ବଇଛନ୍। ତ ଇନେ ମୁଢ଼ି ମିକ୍ସଚର୍ ଖାଏବାର୍ ଜାଗା ଥି ଦେଖୁନ୍, କୁକୁଡ଼ା ଆଉ କୁକୁର୍ ପୁରା ଭରି ଯାଇଛନ୍। ତ ବାପା ଇଟା ତାଙ୍କେ ଥୁଡ଼େ ଲେଖା ଦଉଛନ୍। ଦେଖୁନ୍, ପୁରା ବହୁତ ସାରା ଛୋଟ୍ ଛୋଟ୍ ଛୁଆମାନେ ଥିଲେ, କିନ୍ତୁ କେତେ ବଡ଼ ହେଇଗଲେନ। ତ କୁକୁର୍ ମାନେ ବି ଇନେ ଅଛନ୍ ପାଖେ। ଆଉ ଆମର୍ ସତ୍ କଥା କହିଲେ କୁକୁର୍ କିନି ରାତି ବହୁତ କାମ୍ କରସନ୍, ଭଲ୍ ଲାଗ୍ସି, ଆରାମସେ ଆମେ ବେଫିକର୍ ଶୁଇ ପାରୁଛୁଁ। ଏତ୍କି କୁକୁର୍, ମାନେ ତାଙ୍କେ ଖାଇକି ଦଉଛୁଁ ଯେ କିନି ବହୁତ କିଛି ଉପକାର କରୁଛନ୍। ତାପରେ ଦେଖୁନ୍, ଶୁଇଥିବେ ବିନ୍ଦାସ ପୁରା ଆରାମସେ, କିଛି ପୁରା ଆୱାଜ ଦଉଛନ୍ ଯିଏ ଆସ୍ଲା କେଲେ ବି। ଆର୍ ନିଜେ ବି ଯଦି ବାହାରକେ ଯାଇଥିବେ ଆଉ ଆସ୍ବେ ବେଲେ ବହୁତ ଜୋରସେ ଭୁକସନ୍, ଚିହ୍ନି ପକାଲେ ସେନୁ ଚୁପ୍ ରହେସନ୍ ହେନ୍ତା। ତ ଇନେ ଦେଖୁନ୍, କୁକୁଡ଼ା ଛୁଆ ପୁରା ବହୁତ ଅଛନ୍, ପୁରା ଦେଖୁନ୍, ପୁରା ଭରି ଯାଇଛନ୍ ପୁରା। ତ ହେଟା ବାପା ଗୋଟେ ମୁଢ଼ି ଖାଇକିରି ତାହାକେ ଦଉଥିଲେ, ତ ଏଟା ଖାଉଥିଲେ। ତ ମୁଇଁ ବି ଇନେ ବସିଛେଁ ଦେଖୁନ୍। ଆଉ ଇନେ ଚାଉଲ୍ ବଛା ବୁଛି ବି ମୋର୍ ଚାଲିଛେ। ତ ଏଖେନ୍ ଉପର ବେଲା ଟିକେ ଦୁକାନର ବେଶୀ ଭିଡ଼ ଭାଡ଼ ହେସନ୍, ହେଥିଲାଗି ଦୁକାନ ଟିକେ ଦୁଇଥର ତିନି ଥର ଆସିକି ଲାଗ୍ସି କହୁନ୍ ଦୁକାନକେ, ଆଉ ଆନା ଜାନା, ଆନା ଜାନା ଚାଲିଥିସି। ତ ଇନେ ଦେଖୁନ୍, ବାପା କହୁଥିଲେ କି ଆଉ କୁକୁଡ଼ା ରଖମା କହିକିରି। ତ ଏତ୍କି କୁକୁଡ଼ା ଛୁଆ ତ ଗୁହେରେ ବଡ଼ ବଡ଼ ହେଇଯାଉଛନ୍। ଫିର୍ ଆମର୍ ସେ ବୁଲାସନ୍ ଯେନ୍ ହ୍ୱାଇଟ୍ ବାଲା ନି ଥିସନ୍ କେଁ, କାଁ କୁକୁଡ଼ା କହେସନ୍ ହେଟା ଯେ, ସେଟା ବି ରଖିଛୁଁ 10ଟା। ତ 10ଟା ନୁ ଦୁଇଟା ଇଏ ହେଇଗଲେ, ମରିଗଲେ, ଆଉ ଅଛନ୍ ଆଠଟା। ତ ସେଟା ବି ବଡ଼ ହେଇଗଲେ ପୁରା ଭରି ଯିବେ ଘର୍ ହେନ୍ତା। ତ ଏଖେନ୍ ଖରା ମାସେ ଟିକେ କୁକୁଡ଼ାର ଇଏ ମାନେ ଓଜନ୍ ନି ହୁଅନ୍ କହେସନ୍। ଖରା ମାସେ କେନେ ଖାଏସନ୍ ବେଶୀ, ଖାନା ପିନା ଟିକେ କମ୍ ଖାଏସନ୍ କିନି ବେଲେ ହେଥିଲାଗି ଓଜନ୍ ନି ହୁଅନ୍, ବିକ୍ରି ବେଲେ ବି କିଛି ଫାଇଦା ନି ହୁଏ କହୁଁ। ତ ଏଇନେ ଦେଖୁନ୍, ପୁରା ଗରମ୍ ଯେନ୍ ଲାଗୁଛେ, ଦେଖୁନ୍ ପୁରା ଫେସ୍ରେ ପୁରା ଆଜ୍ ବହୁତ ଗରମ୍ ଲାଗୁଛେ। ବାଦଲିଆ ପାଗ ଅଛେ, ଫିର୍ ବରି ପକେଇଛେ, କହୁଥିନି ପାଏନ୍ ବର୍ଷିବାର ବେଲାନି। ତ ପାଏନ୍ ବି ଇଟା ବର୍ଷି ଦେଲା ପୁରା 5 ବଜେ ଟିକେ ଟିକେ। ତ ଏଇନେ ଦେଖୁନ୍, ମୁଇଁ କିଚେନ୍‌କେ ପଲେଇ ଆସ୍ଲି ଆଉ ରନ୍ଧା ବଢ଼ା ସରିଯାଇଛେ ଅଲରେଡ଼ି। ମା ଖାଇବି କହିଲେ, ଆଉ ଏତେ ଗରମ୍ ଲାଗୁଛେ ଯେ ସନ୍ଧ୍ୟା ବେଲେ ବି କହୁଥିନି ପୁରା। ତ ଇନେ ମୁଇଁ ତାହାକେ ଖାଇବାର୍ ଲାଗି ବାଢ଼ି ଦଉଛେଁ। ଆଜ୍ ଲେଟ୍ ହେଇଗଲାନ ଖାନା ପିନା ତାଙ୍କର୍ ଲାଗି, 9 ବଜିଗଲାନ, ଆଉ 8:30 ଭିତରେ ଖାଏସନ୍ ୟା 8:40 ଥି, ତ 9 ବଜିଯିବା ପୁରା ଆଜକା। ଆଉ ଟିଭି ଦେଖବାର୍ ସୁରେ ସୁରେ ନ ବଇଛନ୍ ନ, ଖାଇବାର୍ ଲାଗି ନିହା ମାଗୁଁତନ, ଆଉ ସେଥିର୍ ଲାଗି ଟିକେ ଟାଇମ୍ ହେଇଯାଉଛେ। ତ ଆଜିର୍ ଭିଡ଼ିଓଟା ଇ ସବୁରେ ଅଛେ, ବଡ଼ି ପକା ଆଉ ରନ୍ଧା ବଢ଼ା। ଆଉ ହାଉସ୍ ୱାଇଫ୍ ମାନକର୍ କାମ୍ କାଣା ଅଛି? ଖାଲି ତ ରନ୍ଧା ବଢ଼ା, ଖାନା ପିନା, ବାସନ କୁସନ ଧୁଆ ମଜା, ଝାଡ଼ୁ କରା, ଇ ସବୁ ଜିନିଷ୍ ମାନେ ଅଛି। ତ ଆପଣମାନକେ ଇ ମୋର୍ ବ୍ଲଗ୍‌ଟା କେନ୍ତା ଲାଗୁଛେ ଯେ କମେଣ୍ଟ କରିକିରି ଜରୁର ବତାବେ। ଭଲ୍ ଯଦି ଲାଗୁଛେ, ବିନା ସବସ୍କ୍ରାଇବ୍ କରି ଯେନ୍ ଯେନ୍ ମାନେ ଦେଖୁଛନ୍, ତ ପ୍ଲିଜ୍ ଆପଣମାନେ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଆଜିର୍ ଯେନ୍ ଭିଡ଼ିଓଟା ମୁଇଁ ଦଉଛେଁ, ସେଟାକେ ଟିକେ ଆପଣମାନେ ବି ପୁରା ଫୁଲ୍ ଦେଖୁନ୍, ମୂଲୁ ଶେଷ୍ ଯାଏ ଦେଖୁନ୍, ଥିଲେ ଆପଣମାନକେ ଟିକେ ଭଲ୍ ଲାଗ୍ବା। ଆଉ ଇନେ ଦେଖୁନ୍, ମୁଇଁ ଭାତ୍ ବାଢ଼ି ଦଉଛେଁ। ଆଉ ବାଢ଼ଲା ପରେ ଦେଖୁନ୍, ଆଲୁ ଭଜା ଅଛି ଆଜକା, ଆଉ ବେଶୀ କିଛି ଆଇଟମ୍ ନି କରିନ। ଗରମ୍ ଲାଗି କାଣା, ଆଲୁ ଭଜା, ପାତଲଘଣ୍ଟା ଖଟା, ଭେଣ୍ଡି ଖଟା କହୁଁ ତ, ଆଉ ମାଛ୍ ବି ଛୋଟ୍ ଛୋଟ୍ ଭଜା ହେଇଛେ। ଯିଏ ଖାଏବା ଖାଏବା, ଆଉ ଯିଏ ନି ଖାଏଲେ ସାଦା ବି ଖାଏବେ, ତ ହେନ୍ତା ଚାଲିଛେ। ଆଉ ଆଲୁ ଭଜା କମ୍ପଲସରି, ଆଲୁ ଭଜା ଯେନ୍ତା ବି ବନା ହେସି, ଆଲୁ ଭଜା ନି ଭାଜଲେ ଚଲେନି। ବାବୁ ଯେନ୍ତା ବି ଆଲୁ ଭଜା ଖାଏସି, ଆଉ ଆଲୁର ଚିଟକା ହଉ କି ଭଜା ହଉ କି ଯେନ୍ସିଟା ବି ତାକେ ଆଲୁର ସବଜି ଟିକେ ଦରକାର। ଆଉ କାଣା ଖାଏବେ? ସାଦା ଖାଏବାର୍ ଲୋକ୍ ମାନେ ହେଇଟା ଆଲୁ, ଦାଏଲ୍, ଏନ୍ତା ତ ସବୁ। ଆଉ ହେନ୍ତା ସବୁ ଖାନା ପିନା ହଉଛେ କହୁଁ ତ। ଆମେ ବି ଏତେ ହାଇ ଫାଇର ଖାନା ପିନା ଆମେ କେବେ ବନଉନି, ଠିକ୍ ହିସାବରେ ଆମର୍ ଯେନ୍ଟା ଇଏ ହେନ୍ତାନ ଖାନା ପିନା ବନାସୁଁ ଆମେ। ଆଉ ତ ଏଇନେ ମୁଇଁ ଆଉ ଟିକେ ଗରମ୍ କରିଦଉଛେଁ, ଆଲୁକେ ଟିକେ ଭାଜି ଦଉଛେଁ, ସବୁଟା ଟିକେ ଟିକେ ଗରମ୍ କରିଦଉଛେଁ, କାଏଁଯେ କହିଲେ ଟିକେ ଗରମ୍ ଗରମ୍ ଭଲ୍ ଲାଗ୍ସି। ଜଲ୍ଦି ରାନ୍ଧି ପକାସୁଁ ବେଲେ ଟିକେ ଥଣ୍ଡା ହେଇଯିସି, ଆଉ ଥଣ୍ଡା ହେଇଗଲେ ଟିକେ ବାବୁ ପସନ୍ଦ ନି କରେ। ସେଥିର୍ଲାଗି ମା ଓକେ ତାଙ୍କେ ଖାନା ପିନା ଦେଇଦେଲିନ, ସେମାନେ ଖାଏବେ। ଖାଇ ସାରଲା ବାଦ୍ ତାଙ୍କରଟା କାଏଁ ଆଉ ଶୁଇବେ କଲେ କଲ୍ ଆରାମସେ। ତ ଇଟା ଥିଲା ଆଜିର୍ ମୋର୍ ବ୍ଲଗ୍। ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରିକରି କହେବେ। ତ ନେକ୍ସଟ ବ୍ଲଗ୍‌ରେ ଦେଖା ହେମା, ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।